1 ଲାଖ ଯୁଗାଡ଼ର ଆଜି ହେଲା 3 ନମ୍ବର ଦିନ। ମୁଇଁ ପେଟ୍ରୋଲ ପମ୍ପକେ ଦେଖିକରି ଭାବସି, କାଶ ମୋର୍ ବି ଏନ୍ତା ପେଟ୍ରୋଲ ପମ୍ପ ହେତା ହେଲେ ମୋର୍ ଆଜି 1 ଲାଖର ଦରକାର 1 ମିନିଟ୍ରେ ପୂରା ହେଇଯାଏତା। ଆଜି ହେଲା ଲାଷ୍ଟ ଦିନ ଇ ଜାଗାରେ କାମ କରବାର୍। ହେଲେ ତମମାନକେ ଏଣ୍ଟ୍ରି ଦେଖେଇ ଦଉଛେଁ, କେନ୍ତା ଜବରଦସ୍ତ ଲାଗୁଛେ। ଆଉ ମ୍ୟାଟ୍ ତଲେ ବିଛାଇଛେ, ଇଟା ବି ଭଲ୍ ଲାଗୁଛେ। ଚାଲ ଭିତରକେ ଯାଇକରି ଦେଖମା। ଇଟା ହେଲା ନାଇଟ୍ର ଭ୍ୟୁ। ନାଇଟ୍ର ଭ୍ୟୁ ଦେଖ, କେତେ ସୁନ୍ଦର ଦିଶୁଛେ। ଆଉ ଇଟା ହେଲା କିଚେନ୍। ଦେନ୍ ଜାଗା ଜାଗା ନି ଷ୍ଟଲ୍ ଗୁଟେ ଗୁଟେ ଲାଗିଛେ, ଯେନ୍ତା କି ସବୁ କିଛି ମିଲି ପାରବା। ଆଉ ଯେନ୍ ମାନକେ ବିହା ଘରନେ ମଟନ୍ ନାଇଁ ମିଲଲା ବୋଲେ ବହୁତ ଦୁଃଖ ଲାଗ୍ସି। ହେଥିର୍ ଲାଗି ବିହା ଘରନେ ମଟନ୍ ନି ହେଲା ବୋଲେ ସେ ବିହା ଘର କିଛି ମଜା ନି ଲାଗେ। ତ ଚାଲ ଦେଖ। ତ ଗାଇସ୍, ଇଟା ହେଲା ଚିକେନ୍ ପକୋଡ଼ା, ଚିକେନ୍ ଚିଲି ଲାଗି ବେଷ୍ଟ। ଆଉ ଇଟା ଚିଙ୍ଗରି କାଢ଼ି, ତାପରେ ଇଟା ଫିସ୍‌କେ ବନା ଯାଏସି କଟଲେଟ୍, ତାପରେ ଇଟା କିଚେନ୍‌ର ଭିତରେ, ଆଉ ଇଟା ହେଲା ମୁଇଁ, ତାପରେ ବଟରଫ୍ଲାଏ ଇଲେକ୍ଟ୍ରିକ୍ ବାଲା ଦେଖି ପାରୁଥିବ, ବହୁତ ସୁନ୍ଦର ଲାଗୁଛେ। ଆଉ ମୁଇଁ ଖାନା ପିନା ଖାଇ ସାରି କରି ତମମାନକେ ଗୋଟେ ଜିନିଷ୍ ଦେଖେଇ ଦଉଛେଁ, ତ ଚାଲ। ତ ଇଟା ହେଲା ଆମର୍ ଓଡ଼ିଆ ଲୋକର୍ ଖାଇବାର୍ ଷ୍ଟାଇଲ୍, ଯେନ୍ତା କି ହାଡ଼କେ ତଲେ ପକାଲେ ଏଖା ତାକର୍ ମନ୍ ଶାନ୍ତି ହେସି। ଯେନ୍ ହିସାବନେ ପକେଇ ଦେଇଛନ୍ ଯେ ରେ ଭାଇ, ଗୋଡ଼େ ସାରି ସାରି ଯିବାର୍ ପଡୁଛେ। ତ ମିଲମା ନ୍ୟୁ ବ୍ଲଗ୍‌ରେ।